ଜୁହାର, ହର ହର ମହାଦେବ, ଜୟ ମା ସମଲେଇ। ତ ମତେ କିନି କମେଣ୍ଟ ଢେର୍ ସାରା ଆସିଥିଲା ଯେ ଦିଦି, ତମେ କେନ୍ ଶାଢ଼ୀ ଆନଲ, ତମର ତ ଶାଢ଼ୀ ବାଛବାର ଚଏସ୍ ହିଁ ନାଇଁ ନା, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଅଛେ, ତମକେ କେନ୍ଟା ପସନ୍ଦ ହିଁ ନାଇଁ ଆସବାର। ତ କେତେ ସୁନ୍ଦର ଲାଗୁଛେ ଇ ଶାଢ଼ୀ, ସେ ଶାଢ଼ୀ, ସେ ଶାଢ଼ୀ, ଇ ଶାଢ଼ୀ ଭଲ୍ ଦିଶେ ଦିଦି, ସେ ଶାଢ଼ୀ ଭଲ୍ ଦିଶେ ଦିଦି। ଏତ୍କି ସାରା କମେଣ୍ଟ ଆଇସଛେ, ଆପଣମାନକୁ ବତଉଛେ ମୁଇଁ ସବୁ। ଚାଲ ଫେର୍ ଭିଡିଓକେ କଣ୍ଟିନ୍ୟୁ କରବ। ଆର୍ ମୁଇଁ ଯେନ୍ ଶାଢ଼ୀ ଆନିଛେ, କମେଣ୍ଟରେ ଜରୁର ଜରୁର ଜଣାବ। ତ ଇଟା ଗୁଟେ ଶାଢ଼ୀ, ଇଟା ବି ସମ୍ବଲପୁରୀ ଶାଢ଼ୀ ଏ। ତ ଇଟା ଗୁଟେ କମ୍ ବଜେଟ୍ର ଶାଢ଼ୀ, ମାନେ 2000 ଭିତରେ ଅଛି ଏନ୍ତା ଶାଢ଼ୀ। ତ ଇଟା କିନି ମୁଇଁ ବଡ଼ମା ଲାଗି ଆନିଥିଲି, ମାନେ ମୋର୍ ସାନ୍ ଶାଶ୍ ଲାଗି। ତ କାଏଁଥି ଲାଗି ଆନିଥିଲି କି ମତେ କିନି ଲୋନ୍ ଦରକାର ଥିଲା ଆକ୍ଚୁଆଲି, ତ ସେମାନେ ତାକର୍ ଲୋନ୍ ଉଠେଇ କରି ମତେ ଦେଇଥିଲେ। ତ ମୁଇଁ ସେତେବେଲେ କହିଥିଲି ଯେ ଶାଢ଼ୀ ଗୁଟେ ଘିନିଦେମି ବୋଲି, ତ ହେଥିର୍ ଲାଗି ଇଟା ମୁଇଁ ଗୁଟେ ଘିନିଦେଲି ତାଙ୍କର୍ ଲାଗି। ତ କେନ୍ତା ଲାଗୁଛେ ଯେ କହେବେ। ଆରୁ ଦେଖ, ମାନେ ଜଣେ ଲୋକଟା ପଇସା ଦେଇଛନ୍ ବେଲକେ ମତେ ବି ଭଲ୍, ମାନେ ମନ୍ ଭିତରୁ ଏନ୍ତା ଲାଗଲା ଯେ ନାଇଁ, ଗୁଟେ ଘିନି ଦେବାର୍ କଥା ବୋଲିକରି। ତ ଆପଣମାନଙ୍କୁ ଇଟା ମୁଇଁ ଦେଖେଇ ନଉଥିଲି। ଆଉ ଇଟା ଗୁଟେ ମୁଇଁ ତାକର୍ ଲାଗି ଘିନିଛେଁ, ଆକ୍ଚୁଆଲି କମ୍ ବଜେଟ୍ର ଶାଢ଼ୀ ଆକ୍ଚୁଆଲି, ତ ହେଥିର୍ ଲାଗି ଇଟାର ରେଟ୍ 2000 ଭିତରେ ହିଁ ଥିଲା। ତାପରେ ସେକେଣ୍ଡ ନମ୍ବର ଶାଢ଼ୀ ମୁଇଁ ଦେଖଉଛେଁ, ଇଟା କିନି ମୁଇଁ ଝୁନୁ ଲାଗି ଘିନି ଦେଇଛେଁ, 4000 ଟଙ୍କା ପଡ଼ଲା। ଆରୁ କେନ୍ତା ଲାଗୁଛେ ଯେ ବତାବେ। ଇଟା କିନି ଡାକିଥିଲେ 5500 ଟଙ୍କା ଇ ଶାଢ଼ୀର ରେଟ୍। ଆରୁ ଆପଣମାନଙ୍କ ସାଇଡ୍ ଇଟାର ରେଟ୍ କେତେ ହେଇଥିବା ମତେ ବତାବେ। ତ ମୁଇଁ କିନି ଲାଷ୍ଟ 3500ରେ ବି ମାଙ୍ଗଲି, ଲେକିନ୍ 3500ରେ ନାଇଁ ହୁଏ ବୋଲିକରି କହେଲେ, ତ ପୁରା 4000 ହିଁ ହେବା ବୋଲିକରି କହେଲେ। ତ ଲାଷ୍ଟ ମୋମେଣ୍ଟରେ କିନି ଏତ୍କି ଖରା ହେଇଥିଲା ନା, ତ ଲାଷ୍ଟ ମୋମେଣ୍ଟରେ ଇଟା ହିଁ ମୁଇଁ ଆନିକରି ପଲେଇ ଆସଲି। ତ ଇଟାର ସାଙ୍ଗେ କିନି ବ୍ଲାଉଜ୍ ପିସ୍ ଅଛେ, ଆରୁ ଇଟାର କଲର୍ କିନି ଟିକେ ବ୍ଲାକ୍ ଦିଶୁଛେ ଏନ୍ତା ଦେଖବ ବେଲେ, ଲେକିନ୍ ଟିକେ ସେ ବ୍ରାଉନିଶ୍ କଲର୍ ଏନ୍ତା ଟାଇପ୍ ଅଛେ, ଯେନ୍ ଚକୋଲେଟ୍ ଯେନ୍ ନାଇଁ କେଁ, ବ୍ରାଉନ୍ ଚକୋଲେଟ୍ ଏନ୍ତା ଟାଇପ୍ର ଅଛେ କଲର୍। ତ ଇଟାର ଡିଜାଇନ୍ କଲର୍ ମତେ ଭଲ୍ ଲାଗିଥିଲା, ତ ହେଥିର୍ ଲାଗି ଆନି ଦେଇଥିଲି। ତ କେନ୍ତା ଲାଗୁଛେ ଆପଣମାନେ କମେଣ୍ଟ କରବେ। ଆରୁ ଆମର୍ ଆଡ଼େ କିନି ସମ୍ବଲପୁର, ବରଗଡ଼, ବଲାଙ୍ଗୀରରୁ ଇଆଡ଼େ ଟିକେ ରେଟ୍ ହିଁ ହେସି, କାଏଁଥିର୍ ଲାଗି ଆମର୍ ଇନ ଛତିଶଗଡ଼ରେ, ଛତିଶଗଡ଼ ଲାଷ୍ଟ ହେଇ ଆସୁଛେ ଆମର୍ ଗାଁ କଳାହାଣ୍ଡି, ଛତିଶଗଡ଼ ବର୍ଡର, ତ ହେଥିର୍ ଲାଗି ହେନ୍ତା ଟିକେ ଅଧିକା ରେଟ୍। ତାପରେ ଇ ଶାଢ଼ୀଟା କିନି ମୋର୍ ଲାଗି ଆନିଥିଲି। ଇଟା ଡାକବାର୍ ରେଟ୍ କିନି 12,400 ଥିଲା, ଆରୁ ମୁଇଁ ଇଟା, ମତେ ପଡ଼ଲା 6500 ଟଙ୍କା, ଯେନ୍ଟା କି ଡବଲ୍ ବର୍ଡରରେ ଥିଲା, ତଲେ ଦୁଇଟା ବର୍ଡର, ଉପରେ ଦୁଇଟା ବର୍ଡର, ଆରୁ ବହୁତ ସାରା ଭେରାଇଟି ଅଫ୍ ଶାଢ଼ୀ ଥିଲା। ଲେକିନ୍ ମତେ କିନି ଗୁଟେ ପସନ୍ଦ ଯେନ୍ଟା ଆସଲା, ସେଟା ମୁଇଁ ଆନିକରି ଆସଲି। ଆଉ ଇଟା କିନି ପୁରା ପାଲିସ୍ କପଡ଼ା, ଆର୍ ଗୁଟେ ଦରଦରା କପଡ଼ା ଥିସି। ମତେ କମେଣ୍ଟ ବି କରିଥିଲେ। ମୁଇଁ କିନି କାଣା ଭାବସିଁ ଯେ ଭିଡିଓରେ କେନ୍ କଲର୍ଟା ଭଲ୍ ଲାଗ୍ବା। ପ୍ରାୟ ଦେଖବ ମତେ, ମୁଇଁ ଲାଇଟ୍ ପିଙ୍କ ପିନ୍ଧସି, ନାହେଲେ ଅଫ୍ ହ୍ୱାଇଟ୍ ପିନ୍ଧସି, ନା ହେଲେ କିନି ମୁଇଁ ପିନ୍ଧସି ୟେଲୋ କଲର୍। ପ୍ରାୟ କିନି ଭିଡିଓରେ ଯେନ୍ଟା ଭଲ୍ ଲାଗ୍ସି, ସବକର୍ ସ୍କିନ୍ ଟୋନ୍କେ କିନି ସବୁ କଲର୍ ସୁଟ୍ ନାଇଁ କରେ ଆର୍ ସବୁଟା ଭଲ୍ ନାଇଁ ଲାଗେ। କିଛି ଲୋକକେ କେନ୍ କଲର୍ ଭଲ୍ ଲାଗ୍ସି ତ କିଛି ଲୋକକେ କେନ୍ କଲର୍ ଭଲ୍ ଲାଗ୍ସି। ତ ମୁଇଁ ଦେଖବ, ମୁଇଁ ପ୍ରାୟ ମାନେ ସିମ୍ପଲ୍ କଲର୍ ପିନ୍ଧସି, ଯେନ୍ତା କି ୟେଲୋ ହେଇଗଲା, ଅଫ୍ ହ୍ୱାଇଟ୍ ହେଇଗଲା, କି ଧର, ଡାର୍କ କଲର୍ ମୁଇଁ କିଛି ବି ନାଇଁ ପିନ୍ଧେ। ଆପଣମାନେ ଦେଖୁଥିବେ ଯେ ମୋର୍ ଭିଡିଓରେ ମୁଇଁ ପ୍ରାୟ ହିଁ ଲାଇଟ୍ କଲର୍ ହିଁ ପିନ୍ଧସି, କାଏଁଥିଲେ ଭିଡିଓରେ ଭଲ୍ ଦିଶବାର୍ ଅଛି ମତେ। ଆରୁ ଭେରାଇଟି ଅଫ୍ କଲର୍ ଥିସି, ଲେକିନ୍ ସେ ଭିତରୁ କିଛିଟା ଜିନିଷ୍ ପସନ୍ଦ ଆଏସି କିଛି ଲୋକେ, ତ କିଛି ଲୋକେ ନାଇଁ ଆସେ। ଆର୍ ଯେନ୍ ଶାଢ଼ୀଟା ପସନ୍ଦ କରିଥିଲେ ଯେ ଦିଦି, ଯେନ୍ ବ୍ଲୁ, ୟେଲୋ ଆର୍ ରେଡ୍ ଅଛେ ବୋଲିକରି ସେଟା ପସନ୍ଦ କରିଥିଲେ, ତ ସେଟା ଆମର୍ ଶଙ୍ଖ ଆନଲେ ସେ ଶାଢ଼ୀଟା। ତାଙ୍କରଟା ହେଟା 7000 ଟଙ୍କା ପଡ଼ିଥିଲା, ଯେନ୍ଟାକି ଆପଣମାନଙ୍କୁ ମୁଇଁ ଦେଖେଇଥିଲି, ଇନ ମୁଇଁ ଦେଖେଇ ନଉଛେ ଫିର୍ ଥରେ। ତ କହୁଥିଲେ ଯେ ପିଙ୍କ କଲର୍ ଯେନ୍ ଶାଢ଼ୀ ଥିଲା, ହେଟା ବି ଭଲ୍ ଲାଗୁଥିଲା ଦିଦି ବୋଲିକରି। ତ ମତେ କିନି ସେଟା ଟିକେ ହେତ୍କି ପସନ୍ଦ ନାଇଁ ଆସ୍ଲା, ମାନେ ତାର୍ କପଡ଼ା ଟିକେ ହେତେ ମତେ ଠିକ୍ ନାଇଁ ଲାଗଲା, ତ ମୁଇଁ ହେଥିର୍ ଲାଗି ନାଇଁ ଆନିଥିଲି। ଆର୍ ଇ ଶାଢ଼ୀଟା ଶଙ୍ଖ ଆନିଥିଲେ। ତାପରେ ଇଟା କେନ୍ତା ଲାଗୁଛେ କହେବେ। ଆରୁ ମୁଇଁ ଟିକେ ଟ୍ରାଏ କରିଥିଲି ଭଲ୍ ଲାଗ୍ବା କେଁ ବୋଲି, ତ ଇ କଲର୍ ବି ମତେ ଭଲ୍ ଲାଗୁଥିଲା। ଆରୁ ଭିଡିଓରେ ତ ଭଲ୍ ଆସୁଛେ ଏଖାନି, ତ ହେଥିର୍ ଲାଗି ଭଲ୍ ଲାଗୁଥିଲା। ଆରୁ ମୁଇଁ ଭିଡିଓ ହିସାବରେ ପିନ୍ଧସି, ଆର୍ ଭିଡିଓରେ କେନ୍ଟା ପିନ୍ଧଲେ ଭଲ୍ ଲାଗ୍ବା, ମୁଇଁ ସେ ହିସାବରେ ପିନ୍ଧସି। ଯେନ୍ଟା ଗୁଟେ ବି ଉଠେଇ କରି ପିନ୍ଧିଦେମି, ହେନ୍ତା ନାଇଁ ସେ। ତ ମୁଇଁ କିନି ହେନ ବ୍ଲୁ କଲର୍ କାଏଁ ଯେ ଚଏସ୍ କରିଥିନି କହି ନଉଛେଁ। ତ ମୋର୍ ପାଖେ କିନି ବ୍ଲୁ କଲର୍ର ଚୁଡ଼ି ଅଛେ, ତ ସେଥିର୍ ଲାଗି କିନି ମୁଇଁ ବ୍ଲୁ କଲର୍ର ଶାଢ଼ୀ ନେସି, ତ ବ୍ଲୁ କଲର୍ର ଚୁଡ଼ି ହେଇଯିବା, ମ୍ୟାଚିଂ ମ୍ୟାଚିଂ ଟାଇପ୍ ହେଇଯିବା, ଏନ୍ତା ଭାବିକରି ମୁଇଁ ଆନି ପକେଇଥିଲି। ତ ଆର୍ ଇ ଶାଢ଼ୀଟେ ବି କିନି ଇଟା ବି ଟିକେ ଟ୍ରାଏ କରିଥିଲି, ଭଲ୍ ଲାଗୁଛେ କି ନାଇଁ ଯେ ବୋଲି। ଇଟା ପୁରା ବ୍ରାଉନ୍ କଲର୍ ଅଛେ। ଆରୁ ଏଥି ବ୍ଲାଉଜ୍ ପିସ୍ ବି ଥିଲା, ବାକି ବହୁତ ଛୋଟ୍ ବ୍ଲାଉଜ୍ ପିସ୍ ଥିଲା, କମ୍ ରେଟ୍ ହିସାବରେ ଥାଇପାରେ, ମତେ ହେନ୍ତା ଲାଗଲା। ତ ଇ ଶାଢ଼ୀଟା କେନ୍ତା ଲାଗୁଛେ ଯେ କହେବେ। ଆରୁ ବହୁତ ସାରା କମେଣ୍ଟ ଆସିଥିଲା, ତ ବାକି ଆର୍ କାଣା କହେମି। ହଁ, ହେନ୍ତା ଯାହାର ଆଡ଼େ ଯେନ୍ତା ମିଲୁଛେ, ଯାହାର ଆଦତ୍ ଯେନ୍ତା, ଯାହାର ଚଏସ୍ ଯେନ୍ତା। ଆରୁ ହେନ୍ତା ତ ଆମର୍ ଇନ କିନି ସଭେ କହେସନ୍ ଯେ ଝିଲି ବହୁତ ବଢ଼ିଆ ଶାଢ଼ୀ ବାଛ୍‌ସି, ଝିଲି ବହୁତ ଭଲ୍ ପଟେ ଜାନ୍‌ସି, ଝିଲି ବହୁତ ଭଲ୍ ଜାନ୍‌ସି ବୋଲିକରି। ତ ସାୟଦ୍ ମୁଇଁ ଆପଣମାନଙ୍କର୍ ହିସାବରେ ନାଇଁ ବି ଜାନୁଥିମି, ଆରୁ କାଣା କହେମି ସେ କଥାକେ। କମେଣ୍ଟ କରବେ ଆପଣମାନେ, ଜାନବେ। ଆରୁ ଦେଖ, ଯେବେ ବି ଖୁରି ଘିନା ଘୁନି ହେସି କି ଶାଢ଼ୀ ବଛା ବୁଛି ହେସି କିନି, ତ ହେତେବେଲକେ ମତେ କହେସନ୍ ଯେ ଚାଲ୍ ଟିକେ ବାଛି ଦେବୁ କି ଟିକେ ପଟେଇ ଦେବୁ ବୋଲିକରି। ତ ହେଥିର୍ ଲାଗି କହୁଛେଁ, ଆଏଜ୍ କିନି ପଣା ସଂକ୍ରାନ୍ତି ଥିଲା, ଆରୁ ଓଡ଼ିଆ ନବବର୍ଷ ହନୁମାନ ଜୟନ୍ତୀର ବହୁତ ସାରା ଶୁଭେଚ୍ଛା ଆଉ ଶୁଭକାମନା, ଆଉ ପଣା ସଂକ୍ରାନ୍ତିର ବହୁତ ସାରା ଶୁଭକାମନା। ତ ଆଏଜ୍ କିନି ପଣା ସଂକ୍ରାନ୍ତି ଥିଲା, ତ ସକାଳ ବେଲେ ମୁଇଁ କିଛି ନାଇଁ କରିପାରିଥିଲି। ତ ଘରେ ଦେଖିଲି କାଁ କାଣା ଅଛି ବୋଲିକରି, ତ ଇନ କିନି ମୁଇଁ ସବୁ ଯେତେ ବି ଫ୍ରୁଟ୍ସ ଥିଲା ସବୁ ମୁଇଁ ବାହାର କରି ପକେଇଛେଁ। ଏକ୍ଚୁଆଲି ଫ୍ରୁଟ୍ସ ଥିଲା ବୋଲିକରି ହିଁ ପଣା ବନଉଛେଁ, ନାଇଁ ହେଲେ ମୁଇଁ ନାଇଁ ବନାତି। ତ ଇଟା ମୁଇଁ କଦଲୀ ଆନିକରି ଆସିଥିନି, ଯେତେବେଲେ ମୁଇଁ SHG ପଇସା ଭରି ଯାଇଥିନି ସିନାପାଲି, ତ ଇନ ଦେବ୍ ତରବୁଜଟେ ସକାଲେ ରଖିଦେଇ କରି ଯାଇଥିଲେ। ମୁଇଁ ନାଇଁ କହିଥିଲି, ଫିର୍ ବି ସେମାନେ ରଖିଦେଇଥିଲେ। ତ ଏବେକା ମୁଇଁ ସେଟାକେ ଫ୍ରିଜରେ ରଖିଦେଇଥିଲି, ତ ସବୁକେ ବାହାର କରିକିରି କାଟି ପକଉଛେଁ। ତ ଅଙ୍ଗୁର ଥିଲା, ତାପରେ ତରବୁଜ ଥିଲା, କାଜୁ ଟିକେ ବି ଥିଲା, କିସମିସ୍ ନାଇଁ ଥିଲା। ତ ବେଲ୍ ଗୁଟେ କିନି ବେଟି ମାନେ ପଠାନି। ଆରୁ ସବୁ ଲୋକ୍ କିନି ପଣା ସଂକ୍ରାନ୍ତି ମନାମା, ବେଲ୍ ପଣା ବନାମି, ସଭେ ଇଟା ଗୁଟେ ଆନିଦେବ, ହେଟା ଗୁଟେ ଆନିଦେବ, ସବକେ ଏନ୍ତା ବର୍ଗିନି। ତ ଇଟା ବେଲ୍ ଗୁଟେ ଯାଇକରି ଆମର୍ ମଝିଆ ବେଙ୍ଗଟେ ଆନି ଦେଇଥିଲେ। ତ ଇନ କିନି ପୁରା ଫାଟି ଯାଇଥିଲା ଉପରୁ ପଡ଼ିକରି। ଏତେ ବଡ଼୍ ବଡ଼୍ ବେଲ୍ ହେସି ଜାନିଛ, ଇନୁ ଆର୍ ବଡ଼୍ ବଡ଼୍ ହଉଥିଲା, ଲେକିନ୍ ଏବେ ନାଇଁ ହେବାର୍ ନା ଏତ୍କି ବଡ଼୍ ବଡ଼୍। ତାପରେ କିନି ଇନ ମୁଇଁ ଡୁଆ ଗୁଟେ ସାହାଯ୍ୟରେ ସବୁ ଯେନ୍ ବେଲ୍‌ର ଯେତେ ବି ସବୁ ଜିନିଷ୍ ଥିଲା, ସବୁକେ ବାହାର୍ କରିନେନି। ଆର୍ ଇଟା କିନି ପୁରା ଥଣ୍ଡା ପାଏନ୍ ଦେଇକରି ପହଲା ଚଟକି ଦେମି, ତାପରେ କିନି ଇଟା ରସ୍‌ଟା ବାହାର୍ କରି ପକାମି, ଯେନ୍ଟା ଜୁସ୍। ଆରୁ ଟିକେ ଲେଟ୍ ହେଇଗଲା ଭିଡ଼ିଓ, କେନ୍ଥିର୍ ଲାଗି କି ଭିଡ଼ିଓ ମାନେ ମୁଇଁ ଟ୍ରାଏ କରୁଛେଁ ପୋଷ୍ଟ କରବାର୍ ଲାଗି। ଦିନ ଭରର କାମ୍ ଭିତରେ କିନି କେବେ କେବେ ଲାଗ୍ସି ଯେ ନାଇଁ ହେଲେ ଭିଡ଼ିଓ ପୋଷ୍ଟ କରତି, ଦିନେ ଛାଡ଼ ହେଲେ ପହଁରେ ଅଧେ, ଏନ୍ତା ବାଗି ଲାଗ୍ସି କିନି। ତ ମତେ ବି ହେନ୍ତା ଲାଗ୍ସି ବେଲକେ କିନି ମୁଇଁ ଆରୁ ଭିଡ଼ିଓ ପୋଷ୍ଟ ନାଇଁ କରେ। ଧରିକରି ବସିଥିସି ଫୋନ୍‌କେ, ଇଚ୍ଛା ହଉଥିସି, ଲେକିନ୍ ମନ୍ ଭିତରୁ କିନି ବିଲକୁଲ ବି ଇଚ୍ଛା ନାଇଁ ହୁଏ ଭଏସ୍ ଓଭର୍ କିଛି ଦେବାର୍ ଲାଗି। ତାପରେ ବେଲ୍‌ରେ କିନି ପୁରା ଥଣ୍ଡା ପାଏନ୍ ଦେଇ କରି କିନି ଇଟାକେ ମୁଇଁ ଚଟକି ଦେଇଥିନି। ବରଫ ନାଇଁ ବନେଇଥିଲି, ବସ୍ ଖାଲି ଥଣ୍ଡା ପାଏନ୍ ଥିଲା। ତ ଇଟାକେ ବଢ଼ିଆ ସେ ଚଟକି ଦେମି, ଆଉ ତାପରେ ଇଟାକେ ମୁଇଁ ବଢ଼ିଆ ସେ କରି ଛାନି ଦେମି। ତାପରେ ଯେତେ ବି ଜିନିଷ୍ ଅଛେ କିନି ସବୁକେ କଟାକୁଟି କରି କରି ଇନ ଦେଇନେମି। ଆଏଜ୍‌ରୁ କିନି ଖରା ପୁରା ପ୍ରଚଣ୍ଡ ହେବା। ଆର୍ ଆଏଜ୍ ଏତ୍କି ଖରା ଲାଗଲା କିନି, ବଜାର ଯାଇଥିନୁ ଯେ ପୁରା ହାଲିଆ ହେଇଗନି ପୁରା, ନାଇଁ କହନା। ମୁଇଁ ଆସ୍ଲା ପରେ ନାଇଁ ରାନ୍ଧନି। ଇମନେ କିନି ପ୍ରହରୀ ଦେଖି ପଲାଲେ। ଆମର୍ ଇନ ପ୍ରହରୀ ହଉଛେ, ଆମର୍ ଗାଁରେ ନାଇଁ ହେବାର୍, ବାକି ଗାଁ ପାଖ୍ରେ ହଉଛେ। ତ ଇମନେ ପ୍ରହରୀ ଦେଖି ପଲାଲେ। ମୁଇଁ ବାସି ପଖାଲ୍ ଟିକେ ଥିଲା ଖାଇଲି, ଆଉ ଟିକେ ବାଗେ ଶୁଇଲି। ସେଟା ବି ଫ୍ରିଜର ବାସି ପଖାଲ୍, ମାନେ ପଖାଲ୍‌କେ କିନି ଫ୍ରିଜରେ ରଖିଦେଇଥିନି ରାତି ଟାଇମ୍‌ରେ। ତ ସେଟା ପୁରା ବାସି ହେଇକରି ପୁରା ଖଟା ଲାଗୁଥିଲା, ଯେନ୍ତା କି ସେ ଦହି ଦେଇଥିବ, ଲେମ୍ବୁ ଚିପିଥିବ, ପୁରା ହେନ୍ତା ଖଟା ଲାଗୁଥିଲା। ତ ମୁଇଁ କିନି ଥିର୍ ପାଏନ୍ କରିକରି ବନେ କରି ଦୁରା ବାଗି ଖାଇଦେଲି। ଆରୁ କିଛି ନାଇଁ, କାଁଖେ ଟିକେ ନୁନ୍ ମିର୍ଚା ଟିକେ ଚଟକି କରିକିନି କାଁଖେ ଟିକେ ବୁଥି ବୁଥି ଖାଇଦେଇଛେଁ। ଆର୍ ବରି ଭଜା ଭୁଜି ନାଇଁ, ଆଚାର୍ ନାଇଁ, କିଛି ନାଇଁ, ବସ୍ ହେନ୍ତା ହେନ୍ତା ଟିକେ ଖାଇଦେନି। ପିଆଜ୍ ଟିକେ ଆରୁ ନୁନ୍ ମିର୍ଚା ଟିକେ ଦେନି, ଆର୍ କାଁଖେ ଟିକେ ଦେନି। 10 ଟଙ୍କାର ଅଧା କେଜି ଘିନି ଆନିଥିନି ବଜାରୁ। ତ ଦେଇ କରିକିନି ଖାଇଲି, ତାପରେ ଶୁଇଲି, ଆରାମ ଲାଗଲା ପୁରା ଜିନିଷ କିନି, ଶାନ୍ତି ନାଇଁ କହେସନ୍ କାଁ ଇଟା। ତାପରେ କିନି ଇନ ବେଲପଣା ବନାବାର୍ ମୁଇଁ ଷ୍ଟାର୍ଟ କରି ପକେଇଥିଲି, ଦେଖି ପାରୁଥିବେ। ପହେଲା ଚଟକି ଦେଲି ଆର୍ ତାର୍ ପରେ କିନି ଇଟାକେ ମୁଇଁ ଛାନି ଦଉଛେଁ ଛାନଲି ସାହାଯ୍ୟରେ। ଆରୁ ଇଟାର୍ ଯେନ୍ ପଲ୍ପ ଥିସି, ମଞ୍ଜି ଥିସି, ଏଟା ମାନେ ପିଇଲା ବେଲକେ ଟୁଣେ ଲାଗଲେ ଭଲ୍ ନା ଲାଗେ। ତାପରେ ଇଟା ସବୁ ରସ୍‌ଟା ବାହାର୍ କରିନେନି ବଢ଼ିଆ ସେ କରି, ଆରୁ ଇଟାକେ କିନି ସାଇଡ୍ କରିଦେମି। ତାପରେ ଫ୍ରୁଟ୍ସ ମାନେ ଯାହା ଯାହା ବି ରଖିଛେଁ, କଦଲୀ, ଅଙ୍ଗୁର, କାଜୁ, ତାପରେ ତରବୁଜ, ଇ ସବୁ ଜିନିଷ୍‌କେ କିନି ଭଲସେ କରି କଟାକୁଟି କରି ମିକ୍ସ କରିଦେମି। ଛାନି ଦେଲା ପରେ କିନି କେତେ ବଢ଼ିଆ ଦେଖ ପ୍ୟୁରି ବନି ଯାଇଛେ ନା, ଆମ୍ ଜୁସ୍ ବାଗି। ତାପରେ କିନି ନ ଚିନି ଦେଇଥିଲି, ବନେକ ଚିନି ଟିକେ ନା ଲାଗଲେ ଭଲ୍ ନା ଲାଗେ। ଆର୍ ଆମର୍ ଇମାନେ ଟିକେ ବେଶୀ ଚିନି ଖାଏସନ୍, ମୁଇଁ ଟିକେ କମ୍ ଚିନି ଖାଏସି, ଲେକିନ୍ ଇମାନେ ଟିକେ ଅଧିକା ଚିନି ଖାଏସନ୍। ତ ତାକର୍ ହିସାବରେ ଟିକେ ଅଧିକା ଚିନି ଏଖା ଦେଇ ନେଇଛେଁ। ତ ଫାଇନାଲି ଇନ କଟାକୁଟି କରିଦଉଛେଁ। କାଜୁ କିନି ହେଇଗଲାନ 15 ଦିନ କି ମାସେ ଏନ୍ତା ହେଇଗଲାନ, ରହି ରହି କିନି ପଛେ ଖରାପ ହେଇଯାଏସି। ଆର୍ ଭଲ୍ କ୍ୱାଲିଟି ବାଲା ଜିନିଷ୍ ଆନବ ବେଲେ ଖରାପ ନାଇଁ ହୁଏ, ଆରୁ ଯଦି ତମେ ଖରାପ କ୍ୱାଲିଟି ଆନବ ବେଲେ ଖରାପ ହେଇଯାଏସି। ତ ଇଟା କିନି ଭଲ୍ କ୍ୱାଲିଟି ବାଲା ହିଁ ଆନିଥିଲି, ହେତ୍କି ଦିନ ରହେଲା, ନାଇଁ ହେଲେ ତ ନାଇଁ ରହେତା। ଆର୍ ସେଥି କିନି ତେଜ୍ ପତର୍ ପକେଇ ଦେଇଥିନି ବେଲକେ କିନି ସବୁ ରହିଯାଇଥିଲା। ତାପରେ ଇନ ଅଙ୍ଗୁରକେ କାଟିନେନି, କାଜୁକେ କାଟିନେନି, ବେଲପଣାରେ ପକେଇଦେଲି। ଆର୍ ତାପରେ ଇନ କଦଲୀକେ ବି କିନି ଇଟା ମୁଇଁ ପିସ୍ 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 କରି କାଟିନେମି। ଆରୁ ପହେଲା ତ ହିଟେ ଦଉଛେଁ, ଦୁଇଟା କଦଲୀ ଦଉଛେଁ। ଇଟା ବି ବାହାରେ ନାଇଁ ରଖବାର୍, ଫ୍ରିଜରେ କଦଲୀକେ ନାଇଁ ରଖନ୍ ବୋଲିକରି କହେସନ୍, ଫିର୍ ବି ମୁଇଁ ଫ୍ରିଜରେ ହିଁ ରଖିଦେଇଥିଲି ଜରି ବାନ୍ଧି କରି। ଯଦି ଫ୍ରିଜରେ ରଖିଦେଇଥିବ ବେଲେ କିନି ବନେ ଦିନ ଟିକେ ରହେସି, ହେଥିର୍ ଲାଗି କିନି ଇଟା ମୁଇଁ ଏନ୍ତା କରସି। ତାପରେ ତରବୁଜ ପୁରା ଫାଲେକେ, ଗୁଲା ଗୁଲା ତ ଗୁଟେ ନାଇଁ ଦିଏଁ, ଫାଲେକେ ଦେଇନେସି। ଆର୍ ଅତି ଯଦି କିନି ତରବୁଜର ଇଟା ସବୁ ଦେଇନେବ ତ ପୁରା ଗଞ୍ଜେ ବନିଯିବା, ଗଞ୍ଜେ ବନିଗଲେ ଫିର୍ କିଏ ପିଇବା କହ? ଯେନ୍ ଜିନିଷଟା ଟିକେ ତମକେ ଲାଗୁଥିବା ଯେ ଆର୍ ଟିକେ ଅଧିକା ପିଇତି ବେଲେ ହେତା କି ଖାଇତି ବେଲେ ହେତା ବାଗି ଲାଗ୍ବା ବେଲେ କିନି ହେଟା ଠିକ୍ ଲାଗ୍ସି। ଆର୍ ଯଦି କିନି ମୁଇଁ ନି ଖାଇ ପାରେଁ ନା, ବହୁତ ହେଇଗଲା, ମୁଇଁ ନାଇଁ ପାରେଁ, ଏନ୍ତା ଲାଗଲେ କିନି ଭଲ୍ ନାଇଁ ଲାଗେ। ତ ଇନ କିନି ତାପରେ ନଡ଼ିଆ କୁରା ଥିଲା, ଯେନ୍ଟା କି ମୁଇଁ ନଡ଼ିଆକେ କିନି ଚୁପସି, ତାପରେ ସେଟାକେ ଗ୍ରାଇଣ୍ଡ କରିଦେସି ଆର୍ ଖରାରେ ଦିନେ 2 ଦିନ ଶୁଖେଇ ଦେସି ଆର୍ ସେଟାକେ ଫ୍ରିଜରେ ରଖିଦେଇଥିସି ବେଲକେ କିନି ବନେ ଦିନ ତକ୍ ରହିଯାଏସି, ମାସେ, 2 ମାସ, 6 ମାସ ବି ରହେସି। ବାକି ତମର ଫ୍ରିଜଟା ସବୁବେଲେ ଥଣ୍ଡା ରହୁଥିବାର ଅଛି ଆର୍ ତମର ଫ୍ରିଜର ଲାଇଟ୍ ନା ଯାଉଥିବାର ଅଛି, ତ ବହୁତ ବଢ଼ିଆ ରହେସି। ଆର୍ ସେନ ମଏଶ୍ଚର ଯଦି ପଶିଯିବା ବେଲେ କିନି ହେଟା ଖରାପ ହେଇଯିବା। ତ କେତନି କେତେ ଦିନ ହେଲା ନା ମୁଇଁ ରଖିଛେଁ, ଶିବରାତ୍ର ବେଲୁ କିନି ହେଟା ବନେଇ କରି ରଖିଛେଁ, ବାକି ଏବେ ତକ୍ ବି ଖରାପ ନାଇଁ ହେବାର୍। ତାପରେ ବେଲପଣା ଯେନ୍ତା ବନଲା କିନି ପହେଲା ମୁଇଁ ଇଟାକେ ମୁଇଁ ବାହାର କରିଥିଲି ଆର୍ ଟିକେ ବାକି ମୁଇଁ ଟେଷ୍ଟ କରିଥିଲି। ଫେର୍ ନାଇଁ କହେବ ଯେ ଦିଦି, ତମେ ଭଗବାନକେ ନା ଲଗାଲ ବୋଲି। ସକାଲୁ ଯଦି ମୁଇଁ ଘରେ ଥାଇତି ତ ହେଲେ ଭଗବାନକେ ପହେଲା ଲଗେଇଥିତି, ତାପରେ ଯାଇକରି ଖାଇଥିତି। ତ ଇଟା ହେଇଯାଇଥିଲା ନା 4 ବଜିଆ ଟାଇମ୍, ତ ହେଥିର୍ ଲାଗି ମୁଇଁ ଆରୁ ନାଇଁ ଲଗାନି। ତାପରେ କିନି ଇନ ପହେଲା ଆମର୍ ବେଙ୍ଗ ଟିକେ ଦେଇନେଲି ଯେ ଯ ଟିକେ ଶଙ୍ଖ ଘରତି ଦେଇକରି ଆସ୍ବ ବୋଲି। ନନୀ ଆରୁ ନନୀର୍ ମା ଆରୁ ଆୟୁ କରିକିନି ଯାଇଛନ୍ ଗାଁ, ତ ସେମାନଙ୍କର୍ ଲାଗି ଆରୁ ନାଇଁ ରଖ୍ଲି ମୁଇଁ, କାଣାକେ ରଖବ, ସେମାନେ ତ ହେ ନାଇଁ ନା। ତାପରେ କିନି ମଝିଆ ବେଙ୍ଗ ଟିକେ ଦେମି, ସାନ ବେଙ୍ଗ ଟିକେ ଦେମି, ମାନେ ବଡ଼୍ ବେଙ୍ଗ ଟିକେ ଦେମି, ମଝିଆ ବେଙ୍ଗ ଟିକେ ଦେମି। ତ ସେ ସାନ ବେଙ୍ଗଟି ଆରୁ ମଝିଆ ବେଙ୍ଗଟି ଦୁଇ ଲୋକ୍ କରି ପିଇବେ, ତ ସେଥିର୍ ଲାଗି ସେମାନଙ୍କର୍ ଲାଗି ବଡ଼୍ ଗ୍ଲାସ୍ରେ କାଢ଼ି ନେଇଛେଁ, ତାକର୍ ଘରକେ ନେଇକରି ପିଇବେ। ଆର୍ ମଝିଆ ବେଙ୍ଗଟି ଇନ ହିଁ ପିଇ ଦଉଛନ୍। ତ ବେଙ୍ଗଟି ବେଙ୍ଗଟି ବୋଲସିଁ ଯେ କିନି, ଆଘ ମୁଇଁ ନିନି ବୋଲେ, ହେଁ, ତ ତାପରେ ଏବେ ବେଙ୍ଗଟି ବେଙ୍ଗଟି ବୋଲସିଁ। ସବକେ, ସଭେ କିନି ବେଙ୍ଗଟି ବେଙ୍ଗଟି ହେଇଗଲେ ନା, ତ ଇ ମନକେ ବି ବେଙ୍ଗଟି ବୋଲସିଁ, ସେ ଆରଟାକେ ବେଙ୍ଗଟି ବୋଲସିଁ। ନାଁ ଧରସୁଁ ବୋଲେ ତ ଆଘ ନାଁ ନାଇଁ ଧରୁଥିନୁ ନନ୍ଦ ମନକର୍, ଝିଆରୀ ମନକର୍, ଏବେ ନାଁ ଧରସୁଁ ବେଲକେ କିନି, ନାଁ ବି ଧରସୁଁ, ବାକି କିନି ଆମର୍ ଗୁଟେ ଅଭ୍ୟାସ ହେଇଯାଇଛେ ବେଙ୍ଗଟି ବୋଲବାର୍, ତ ଆମେ ବେଙ୍ଗଟି ବୋଲସୁଁ। ତ ବାସ୍, ସେଟା ଥିଲା କଥା। ଆରୁ ଇନ କିନି ତାପରେ ମୁଇଁ ପଠେଇନେଲି, ଆରୁ ଦେବକେ କିନି ଫୋନ୍ କଲି, ମାନେ ଯାଇଥିଲେ ତାସ୍ ଖେଲି, ତ ଫୋନ୍ କଲି। ପକା ନେହେତି ଚାଟି ହେବା। ଦେଖ, ନେଇ ଯା, ତୋର୍ ବାପାକେ ଧରି ଆନ୍ ଯା। ହଁ, ଚାମୁଚ ବି ଆନଛେ। ଗ୍ଲାସ୍ ତି ଢାଲ, ମୁଇଁ ଭିଡିଓ କରମି। ହଁ, ଗ୍ଲାସ୍ ଢାଲି କରି ପିସନ୍, ଚାମୁଚ ଆନଛେ ଭକୁଆ। ଯେ ହେତକି ଦୁରିଆ ବସି କରି, ହେତକି ଦୁରିଆ ନୁ ଯଦି ତମେ ଇ କରବ ବେଲେ ହେଟା ଫେର୍ ବେଡସିଟ୍ ତି ପଡ଼ବା। କେନ୍ତା ଲୁକ୍ ଯିବା? ଏନ୍ତିଟା ତ ବାଟେ ଦେଲା ହୋ ଆମକେ ଡୁଙ୍ଗରି ଗୁଡ଼ା ନେ। ଯେ ଆମକେ କେନ ଆନିଦେଲ ସେଟା ଯେ? ଆମେ ତ ଘରେ ଆସିକରି ବନେଇ କରି ପିଉଛୁଁ। ହଁ, ହେମାନେ ବେଲେ ସପ୍ଲାଇ କରୁଛ ତ, ବେଲେ। ହଁ, ହଁ, ହେତକି ଟେଷ୍ଟ କରି ଦେଖ ପହେଲା, ତାପରେ ପିଇବ। ଟେଷ୍ଟ ନାଇଁ ନା, ସିଧା ଢୁକି ଦେମି ବୋଲଛେ ନା। ଖାଲି ନୁନ୍ ଚିନି ଟିକେ ଲାଗବାର ଅଛି, ସେଟା ଲାଗିଥିବାର ଅଛି। ହେ, ଛୋଟ ଛୋଟ ଗ୍ଲାସ୍ କେତେଟା ବାହାର କରିଛୁ ଅଂଶୀ? ଛୋଟ ଛୋଟ ଗ୍ଲାସ୍ କେତେଟା ବାହାର କରିଛୁ? ତିନିଟା ତ ଥିଲା। ଏକ୍ଚୁଆଲି ଲାଗୁଛେ ହୋ। କେତେ ଜିନିଷ୍ ପକେଇଛେଁ, ହେଟା ବି ତ ଦେଖ। ମୂଷା ମାରା ନି ପକାବାର ତୁ। କଲ କଲ ପିଅ। ଶଙ୍ଖ ଘରକେ ଟିକେ ଦେନି, ବେଙ୍ଗଟି ମନକେ ଦେନି, ଆର୍ ବଡ଼ଗଡ଼ିଆ ଘର୍ ନନୀକେ ଟିକେ ଦେନି। ପୁରା ଗଞ୍ଜେକ୍ ବନେଇଥିନି ହେତି। ହେ ଭଗବାନ, ହେ ଭଗବାନ ବୋଲଛି, ହେ ଆଡ଼ରେ କପିରାଇଟ୍ ନାଇଁ ଦଉନା ଇଆଡ଼କେ ମୋର। ତ ସନ୍ଧ୍ୟା ହେଇଗଲା ଆରୁ ପ୍ରହରୀ ଆଏଜ୍ ଲାଷ୍ଟ ଦିନ, କାଲକେ ସକାଲେ ନାମ ଛାଡ଼ବେ। ତ ଆମେ ଭାବଲୁ ଚାଲ ଦେଖିକରି ପଲେଇ ଆସ୍ମା। ତ ଆଏଜ୍ ମୁଇଁ ନି ତେଲ୍ ଲଗେଇ ପକେଇଛେଁ, ପୁରା ଛପ୍ ଛପା ତେଲ୍, ଯେନ୍ତା କୁରି ହେଲେ ବି ଭଲ୍ ନାଇଁ ଲାଗୁଥିଲା। ତ ମୁଇଁ କିନି ଇନ ବାଲ୍ କେରେ କେରେ କରି ଘିଚି ଘିଚି କରି, ଘିଚି ଘିଚି କରି କୁରି ହେଲି। ଝାଲ୍ ବହୁତ ଦଉଥିଲା, ଆଏଜ୍ ଏଖା ଝାଲ୍ ଦଉଛେ। କାଲିର୍ ତକ୍ ବି କିନି ଝାଲ୍ ନାଇଁ ଦଉଥିଲା, ଆରୁ ଝାଲ୍ ଜନା ବି ନାଇଁ ପଡୁଥିଲା, ଘରେ ଏତ୍କି ଗରମ୍ ବି ନାଇଁ ଲାଗୁଥିଲା। ଲେକିନ୍ ଯେତେବେଲେ କିନି ଇ ଯେନ୍ ପଣା ସଂକ୍ରାନ୍ତି ହେଲା, ତାର୍ ପରେ କିନି ଟିକେ ବନେ ଗହଦୁଛେ ଆଏଜ୍, ପୁରା ଝାଲ୍ ଝାଲ୍ ହେଇଯାଉଛେ। ତ ମୁଇଁ କିନି କ୍ରିମ୍ ପାଉଡର କିଛି ବି ନା ଲଗଉଥିଲି, ଫେର୍ ଭାବଲି ଯେ ବାହାରକେ ଯାଉଛେଁ ବେଲକେ ଟିକେ ଲଗେଇ ହିଁ ପକାସି। ତ ପଣ୍ଡସ୍ କ୍ରିମ୍ ଟିକେ ଲଗାନି, ତାପରେ ପାଉଡର ଟିକେ ଲଗାମି। ଆର୍ ବାହାରକେ ଯାଉଥିବ କିନି, ତମେ ନାଇଁ ଲଗାବ ବେଲେ ନାଇଁ ଲଗାନି, ନାଇଁ ଲଗାନି, ନାଇଁ ଲଗାନି ଏନ୍ତା ଲାଗ୍ବା। ଆର୍ ତମେ ଯଦି ଲଗେଇ ପକାବ କିନି, ଝାଲ୍ରେ ପୁଛି ହେଇ ହେଇ ଏଖା ସବୁ ତମର ଲିପଷ୍ଟିକ୍ ପାଉଡର ସବୁ ପଲେଇ ଯିବା। ଫିର୍ ବି କିନି ଆମେ ନାଇଁ ଲଗେଇ କରି ବାଟ୍ ନାଇଁ। କେନ୍ଥିର୍ ଲାଗି ଆମେ କେ ନିଜକେ ଫିଲ୍ ହେସି ଯେ ଆମେ କିଛି ନା ଲଗେଇଥିଲେ ଆମର୍ କନଫିଡେଣ୍ଟ ହିଁ ନାଇଁ ଆସସି, ଜାନିଛ। ଆର୍ କନଫିଡେଣ୍ଟ କିନି ନିଜର୍ ମନ୍ ଭିତରୁ ଆସବାର୍ ବହୁତ ଜରୁରୀ ଥିସି। ତାପରେ କିନି ମୁଇଁ ଟଚ୍ ଅପ୍ ପାଉଡର ଟିକେ ଲଗେଇଥିଲି, ବହୁତ ହାଲକା ହାଲକା ଲଗେଇଥିଲି, ବହୁତ ହାଲକା ହାଲକା ଲଗେଇଥିଲି। ଆରୁ ଆଏଜ୍ କିନି ବ୍ଲୁ କଲର୍ ଶାଢ଼ୀ ଟିକେ ପିନ୍ଧମି ବୋଲିଥିନି, ପର୍ପଲ୍ କଲର୍, ବ୍ଲୁ ତ ନାଇଁ ସେ ପର୍ପଲ୍ କଲର୍। ତାପରେ ଫିର୍ ଭାବଲି ଗଲା ଥର ବି ତ ପର୍ପଲ୍ ପିନ୍ଧିନି, ଏଥର ପିଙ୍କ ପିନ୍ଧସି ବୋଲିକରି। ତ ଇ ଶାଢ଼ୀ ମାନେ କିନି ଯେତେବେଲେ ମୁଇଁ ମଙ୍ଗେଇଥିଲି ଅନଲାଇନ୍ ମିଶୋରୁ, 200 250 ଭିତରେ ସବୁ ପଡ଼ିଥିଲା। ଲେକିନ୍ ଆଏଜକା ଡେଟ୍ରେ ସେମ୍ ଶାଢ଼ୀକେ ତମେ ଫଟୋ ଘିଚି କରି ବି ନେଇକରି ବାହାର କର, 550, 600, 450 ଏନ୍ତା ପୁରା। ସୋ ଫାଇନାଲି ଆମେ ରେଡି ହେଇ ସାରିଛୁଁ ଯିବାର୍ ଲାଗି ପ୍ରହରୀ ଦେଖି। ହଉଥିସନ୍ ଗାଇଟା ଗୁଟେ। चलो फिर जाएंगे। ଦେଖ, ଦେଖ। ପହେଲା ତ ଚାଲି ଚାଲି ଯିମୁ ବୋଲିଥିଲୁ, ବସ୍ରେ ଯିମୁ ବୋଲିଥିଲୁ। ତାପରେ କିନି ଟାଇମ୍ ହେଇଗଲା ଆରୁ ଇଆଡ଼କେ କିନି ବେଲ୍ ହେଇ ଆସିଥିଲା ନା ବେଲକେ କିନି ମୁଇଁ କହିଲି ଯେ ଦେବକେ ଆନି ଆସ୍ବ ବୋଲିକରି, ମାନେ ଯାଇଥିଲେ ନା ଦେଖି। ଆରୁ ଇନ ଯେନ୍ତା ଆମେ ପହଞ୍ଚିଛୁଁ, ଏତ୍କି ଭିଡ଼ ଭିତରକେ ଧରସକଲ ଧରସକଲ କରି ଗଲୁ। ତାର୍ ପରେ କିନି ଇନ ଟିକେ ବାଗି ଠିଆ ହେଲୁ, ବହୁତ ଝାଲ୍ ଦଉଥିଲା, ଠିଆ ହେଇ ନାଇଁ ପାରୁଥିଲୁ। କାଲି ଟିକେ ଭଲ୍ ଲାଗୁଥିଲା। ତାପରେ ଆମେ ଟିକେ ବୁଲବାର୍ ଲାଗି ଇଆଡ଼େ ପଲେଇ ଆସ୍ଲୁ ବେଲକେ କିନି କାନର୍ ମାନେ ଥିଲା। ଆରୁ ମୋର୍ ସାଙ୍ଗ ଗୁଟେ ସାଙ୍ଗେ ଭେଟ୍ ପଡ଼ିଗନୁ ବେଲକେ କିନି ଆମେ ଦୁଇ ଲୋକ୍ ହେଇକରି ବୁଲି ପକାନୁ। ଆରୁ ସବୁଆଡ଼େ ଟିକେ ଟିକେ ବୁଲି ପକାନୁ, ଚାଉମିନ୍ ଖାଇଲୁ, ଏନ୍ତା ସବୁଆଡ଼େ ଟିକେ ବୁଲି ପକାଲୁ। ତାପରେ ଭାତ୍ ଖାଇଲୁ। ଇଆଡ଼େ କିନି ଭାତ୍ ଖାଇବାର୍ ଲାଗି ଆମେ ଯାଉଥିଲୁ ବଲ ତ ଯେନ୍ ଆଡ଼େ କି ସମସ୍ତେ ବସିକରି ହିଁ ଭାତ୍ ଖାଉଥିଲେ ଆରୁ ବଢ଼ିଆ ଆୟୋଜନ ହେଇଥିଲା, ଭଲ୍ ଲାଗଲା। ବେଲେ ଦେଖ, ଏନ୍ତା ଜିନିଷ୍ ମାନେ କିନି ସମସ୍ତେ ମିଲିମିଶି କରି ଯେନ୍ କରସନ୍ କିନି, ଭଲ୍ ଲାଗ୍ସି ବଲ ତ। ଆର୍ ଇଛୁମେ ରନ୍ଧା ହଉଥିଲା ଆରୁ ଆମେ ଖାଇକରି ହାତ୍ ହୁତା ଧୁଇଲୁ, ଆମର୍ ନିଜର୍ ଖଲି ଦନାକେ ଫିକ୍ଲୁ। ତାପରେ କିନି ଆମେ ଇଆଡ଼େ ଫେର୍ ପଲେଇ ଆସ୍ଲୁ। ଇଆଡ଼େ ଅନ୍ଧାର୍ ଥିଲା ବହୁତ୍ଟେ। ସମସ୍ତେ ଖାଲି ଯଉଛନ୍, ଯଉଛନ୍, ଖାଉଛନ୍, ଆସୁଛନ୍, ଆସୁଛନ୍, ଯଉଛନ୍, ଖାଉଛନ୍, ପୁରା ଏନ୍ତା ଚାଲିଥିଲା। ତ ବସ୍, ଆର୍ ଭିତରକେ କିନି ଆର୍ ଯିବାର୍ ହିମ୍ମତ୍ ବିଲକୁଲ୍ ନାଇଁ ହେଲା। ଭିତରେ ଏତ୍କି ଗରମ, ଏତ୍କି ଭିଡ଼ ଯେ କାଣା କହେମି। ତ ଆମେ କିନି ପୁରା ସାଇଡ୍ ବାଟ୍କେ ପଲେଇ ଗନୁ, ପୁରା ସାଇଡ୍କେ ଗଲୁ ଆର୍ ସେନ କିନି ଟିକେ ଠିଆ ହେଲୁ। ଖାଇଲା ପରେ କିନି ବହୁତ ଝାଲ୍ ଦଉଥିଲା। ଏକ୍ ତ ଗରମ ଗରମ ଭାତ୍ ତୁନ୍, ଖଟା କରିଥିଲେ, ତାପରେ ଭାତ୍ କରିଥିଲେ, ଦାଏଲ୍ କରିଥିଲେ, ତରକାରୀ କରିଥିଲେ, ବାସ୍ ଏତ୍କି। ହାଁ, ହେତ୍କି ବି ବହୁତ ହେ ଜାନିଛ, ହେତ୍କି ବି ବହୁତ ହେ। ଆମର୍ ମାନେ ଲାଗ୍ସି ଯେ କିନି ଖଟା ଟିକେ ଦେଇନେଲେ ବି ବହୁତ ହେ। ଆର୍ ଇଟା କିନି ଅଭଡ଼ା ଏ। ତ ଅଂଶିକା କିନି ଫୁଲେ ହଉଥିଲା, କାଣା ଗୁଟେ ନାଇଁ ଘିନି ଦେଇଥିଲି, ତ ସେଟାକେ କିନି ଟିକେ ବାଗି ଆଗେ ଆଗେ ଭାଗି ଯାଉଥିଲା, ତ ତାହାକେ ଟିକେ ଧରଲି।